ସମସ୍ତଙ୍କୁ ମୋର ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ଆମେ ବି ଭଲ୍ ଅଛୁଁ। ଚାଲୁନ୍ ଦେଖମା ମୋର ଗୁଟେ ଛୋଟିଆ ମିନି ବ୍ଲଗଟେ। କିନି ମତେ ଭୋକ୍ କଲାନ କେତନି କେତେ। ଦେଖଲି ଯେ ଘରେ କିନି ଖାଇବାର ଜିନିଷଟା ବଲବାଟା କିଛି କିଛି ନାଇନ। ଆର୍ ଫ୍ରିଜକେ ଅଡ଼େଇକିନି ଦେଖଲି ବେଲେ କିନି ଥିଲା ପିଠଉ ଟିକେ, ବେଲେ କିନି ବାହାର କରିନେଲି। ଆର୍ କିନି ସେ ପିଠଉଥୁ ନୁନ୍ ଟିକେ ଖାଲି ଦେଇକରି କିନି ଗୁଲିକରି ମୁଇଁ ଏଇଟା କରିଦଉଛେଁ ଇହାଦେ ଚକେଲ୍। ମୋର୍ ଗ୍ୟାସଟା କାଁ ହେଲା ଯେ ମିଟ୍ ମିଟ୍ ଜଲୁଛେ ନ। ଆର୍ କିନି ମୁଇଁ ଚକେଲ୍ ସାଙ୍ଗେ ଇହାଦେ ପିଇମି ଲାଲି ଚା। ଦେଖୁନ୍, ଅଧା ଗଞ୍ଜ ପୁରା କିନି ଅଦା ସର୍ ସର୍ କରି ଚା ବନେଇଛେଁ। ଆର୍ ତତଉଛେଁ, ଟିକେ ଟିକେ କରି ପିଉଛେଁ। ଆର୍ ଯାଉଛେଁ ମୁଇଁ ଇହାଦେ କିନି ଖାଏମି ଚକେଲ୍ ଆର୍ ଚଟନି। ଆର୍ କିନି ମୋର୍ ପାଖେ ବି ସନ୍ଧ୍ୟା ନେନ, ବାଜଲାନ 9, ଆର୍ ଉଠଲିନ 4 ବଜେନୁ, ଭୋକ୍ କରବା କିନି କହ? ହେଲେ କାଁ କରବ, ଚାହା ପିଇବାର୍ କେ ବି ମୋର୍ ପାଖେ ସନ୍ଧ୍ୟା ନେନ। ଯାଉଛେଁ ମୁଇଁ ଇହାଦେ ଚାହା ପିଇମି, ଆର୍ ପଛେ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗମି। ମୋର୍ ଭିଡିଓଟା ଯଦି ବି ଟିକେ ବି ପସନ୍ଦ ଆଏବା, ଲାଇକ୍, ସେୟାର, କମେଣ୍ଟ କରବାର୍ କେ ଟିକେ ନା ଭୁଲବେ, ଆର୍ ଟିକେ ବନ୍ଧୁ ବାନ୍ଧବ ମାନଙ୍କର ସାଙ୍ଗେ ବି ସେୟାର କରି ଦଉଥିବେ। ରହୁଛେଁ, ଯାଉଛେଁ ମୁଇଁ ଚାହା ପିଇମି।